ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ପ୍ରଭାତୀ ମିଶ୍ର ଆପଣମାନଙ୍କୁ ମୋର୍ ସମ୍ବଲପୁରୀ ରନ୍ଧାବଢ଼ା ଏଣ୍ଡ ଆୟୁର୍ବେଦିକ ଟିପ୍ସ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଉ ଆପଣମାନେ କେନ୍ତା ଅଛନ୍? ଆଜି ଟିକେ ଟିକେ ବର୍ଷା ହେଲାନ, ଥଣ୍ଡା ଲାଗଲାନ, ଭଲ୍ ଲାଗୁଛେ। ମୁଇଁ ଆଜି ଏବେ ମାଂସ ରାନ୍ଧବାର୍ ଲାଗି ଦୁଆରେ ଚୁଲି ଟିକେ ଜାଲିଛେଁ ଆମର୍ ବାହାରେ। ତ ମୁଇଁ ଚୁଲି ଜାଲିଛେଁ ବେଲେ ପାତଲ୍ଘଣ୍ଟା ଟିକେ କେନ୍ତା ନିଆଁରେ ପୁଡ଼ାମି, ସେଟା ଦେଖାମି। ବହୁତ ଦିନ ପରେ ମୁଇଁ ନିଆଁ ଟିକେ ଜାଲିଛେଁ, ତ ପାତଲ୍ଘଣ୍ଟା ପୁଡ଼ାମି। ତ ଚାଲୁନ୍, ପାତଲ୍ଘଣ୍ଟା ପୁଡ଼ା କରିକରି ପାଗ କରିକି କେନ୍ତା ଖାଏମା, ସେଟା ଦେଖାମି। ଦେଖୁନ୍, ଏବେ ମୋର୍ ନିଆଁ ବଢ଼ିଆ ସେ ଜଲୁଛେ। ମୁଇଁ ଆଜି ଏଥିର୍ ଲାଗି ଟମାଟୋ ଟିକେ ପୁଡ଼ାବାକେ ଭାବଲି। ଆର୍ ଦେଖୁନ୍, ଏବେ ମୁଇଁ ଟମାଟୋକେ କେନ୍ତା କରି ନିଆଁରେ ପୁଡ଼ଉଛେଁ। ଏଟାକେ ନିଆଁ କାଢ଼ି କରି ବି ପକେଇ କରି ପୁଡ଼ାଲେ ହେସି, ଆଉ ଏନ୍ତା କରି କଲେ ବି ହେବା। ଆଉ ଏଥି ଟିକେ ଶୁଖା ମିର୍ଚା ଟିକେ ନିଆଁରେ ସେକି ସେକି ଦେଇକରି, ଧନିଆ ପତର୍, ପିଆଜ୍, ସୋରଷ ତେଲ୍ ଟିକେ କଞ୍ଚାଟା ସବୁ ଦେଇକରି ପାଗ କଲେ ଏକଦମ୍ ବଢ଼ିଆ ଟେଷ୍ଟି ଲାଗ୍ସି। ରୁଟିରେ ଖାଇଲେ ବି ଭଲ୍ ଲାଗ୍ସି, ଭାତରେ ଖାଇଲେ ବି ଭଲ୍ ଲାଗ୍ସି। ମୁଇଁ ଏବେ ଏନ୍ତା କରି ପାତଲ୍ଘଣ୍ଟାକେ ପୁଡ଼ଉଛେଁ, ଦେଖୁନ୍। ଆଜିକାଲି ଆର୍ ନିଆଁ ଜାଲବାଟା ପୁରା ବନ୍ଦ ହେଇଗଲାନ। କାଠ କେନୁ ପାଇବେ, ଆର୍ ସୁବିଧା ବି ନାଇଁନ ଏତେ। ତ ସମସ୍ତେ ଏବେ ତ ଗ୍ୟାସ୍ରେ କଲେ ସବୁ ଜିନିଷ୍। ଏନ୍ତା କମ୍ କମ୍ ନିଆଁ ଜାଲିକରି ଏଟାକେ ପୁଡ଼ାଲେ ଠିକ୍ ହେବା। ଦେଖୁନ୍, ଏବେ ମୋର୍ ସବୁ ଟମାଟୋ ନିଆଁରେ କେନ୍ତା ବଢ଼ିଆ ପୁଡ଼ିଗଲାନ। ଏଟାକେ ଆମେ କାଢ଼ି ଆନମା, ଟିକେ ଥଣ୍ଡା କରିଦେମା ଆଉ ପାଗ ବନାମା। ଦେଖିପାରୁଛନ୍, ଏବେ ଟମାଟୋ ସବୁ ପୁଡ଼ିଗଲା। ଏଟାକେ ଏବେ ମୁଇଁ ଯାଉଛେଁ ଟିକେ ଥଣ୍ଡା କରି ରଖିଦେମି, ତାପରେ ପାଗ ବନାମି। ଏନ୍ତା ବଢ଼ିଆ ହେଇକରି ପୁଡ଼ି ଯାଇଛେ, ଦେଖୁନ୍। ଦେଖୁଛନ୍, ଇ ପାତଲ୍ଘଣ୍ଟା ଏବେ ଆମର୍ ପୁରା ଥଣ୍ଡା ହେଇଗଲାନ। ତ ଆମେ ହେଦେ କାଁ କର୍ମା, ଗୁଟେ ଜାଗାରେ ପାନି ଟିକେ ନେମା, ଆଉ ପାନି ଦେଇ ଦେଇକରି ଆମେ ଇ ଟମାଟୋ ସବୁକେ ପାନି ଥି ପହେଲା ପକେଇଦେମା। ମୁଇଁ ପାଞ୍ଚଟା ଟମାଟୋ ନେଇଥିଲି, ଆଉ ଇ ଟମାଟୋକେ ଆମେ ଏବେ କାଁ କର୍ମା, ତାର୍ ଉପରର୍ ଯେନ୍ ପୁଡ଼ି ଯାଇଛେ, କଭର୍କେ ଆମେ ହିଟେଇ ଦେମା। ଆଉ ଏଇଟା ଧୁଇଲା ପାତଲ୍ଘଣ୍ଟା, ଆରୁ ନିଆଁରେ ବି ପୁରା ଖାର ନି ଲାଗି, କିଛି ନି ଲାଗି, ଏକଦମ୍ ସଫା ହେଇଛେ। ଆମେ ତାର୍ କଭର୍କେ ହିଟେଇ ଦେମା, ଯେନ୍ ପୁଡ଼ି ଯାଇଥିଲା କଭର୍। ଦେଖୁନ୍, ତାପରେ ଏଇଟା ଏନ୍ତା ହେଇଯିବା। ଏନ୍ତା କରି ମୁଇଁ ଏତେ ସବୁ ପାତଲ୍ଘଣ୍ଟାକେ ହିଟେଇ ଦେମି। ଆର୍ ଏଇଟା ବହୁତ ସହଜ, କିଛି ଟାଇମ୍ ନି ଲାଗେ, ସାଙ୍ଗେ ସାଙ୍ଗେ ଏଇଟା ହିଟେଇ ଯିବା। ପାଣି ଟିକେ ଟିକେ ଦେଇକରି ଏନ୍ତା ହିଟେଇ ଦେଲେ ଏଇଟା ସବୁ ତାର ଉପରର୍ ଯେନ୍ ପୁଡ଼ି ଯାଇଥିଲା, ସେଟା କଳା କଳା ହେଇଯାଇଛେ, ତ ହେଟାକେ ହିଟେଇ ଦେମା। ଆଉ ଇଟା କଲେ କାଁ ହେବା କି, ଧରୁନ୍ ଘରେ ଯଦି ଦୁଇ ଜଣ କି ତିନି ଜଣ ଅଛନ୍, ଜଣେ ଜଣେ ଗୁଟେ ଗୁଟେ ପାତଲ୍ଘଣ୍ଟା ଯଦି ଭାଜଲେ କି ପୁଡ଼ାଲେ ଖାଇଲେ, ଯାରଟା ସେ ପାଗ ବନାସନ୍। ତ ଆମେ ଏଇଟା କାଁ କର୍ମା, ଗୁଟେ ଡିଶ୍ ଲେଖେନ୍ ଏଟାକେ ଟମାଟୋକେ ପୁଡ଼େଇ ଦେଇକରି, କେତେ ଜଣ ନାଇଁ ଜାନନ୍ ପାଗ ବନେଇ, ତ ସେମାନଙ୍କୁ ବନେଇ ଦେବାକେ ପଡ଼୍ସି। ହେଥିର୍ ଲାଗି ଥରେକେ ବନେଇ ଦେଇକରି ଗୁଟେ ରେସିପି ଲେଖେନ୍ ଏଇଟା ସମସ୍ତଙ୍କୁ ଥରେକେ ଦେଇଦେଲେ ଏକଦମ୍ ବଢ଼ିଆ ସୁବିଧା ହେବା। ଦେଖୁନ୍, ଏବେ ମୁଇଁ ମୋର୍ ସବୁ ଟମାଟୋ ଛଡ଼େଇ ନେଲିନ, ଆଉ ଏଇଟା ଲେସୁନ୍ ନେଇଛେଁ, ଧନିଆ ପତର୍, କଞ୍ଚା ମିର୍ଚା, ଆଉ ଏଇଟା ଶୁଖା ମିର୍ଚା ବି ତିନିଟା ନେଇଛେଁ। ଆମେ ଏବେ କାଁ କର୍ମା, ଆମର୍ ଗ୍ୟାସ୍କେ ଅନ୍ କର୍ମା। ଆଉ ନିଆଁରେ ବି ପୁଡ଼େଇଥିଲେ ହେଇଥିତା ଯେ, ମୁଇଁ ଆଉ ନିଆଁ ପାଖ୍କେ ନାଇଁ ନେଇନ। ଏଇଟା ଛୋଟ୍ ଛୋଟ୍ ଅଛି ମିର୍ଚା, ତ ଏଟାକେ ଟିକେ ଖାଲି ଏନ୍ତାକେ ନିଆଁରେ ଟିକେ ସେକି ସେକି ଦେମା। ଦେଖିପାରୁଛନ୍, ଏଟାକେ ଖାଲି ଏନ୍ତା ଟିକେ ଟିକେ ସେକି ଦେମା। ପୁରା ଶୁଖାଟା ତ ଜଳି ଯାଉଛି ବେଲେ ଏନ୍ତା ଟିକେ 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 ସେକି ଦେମା। ବେସ୍, ହେଇଗଲା। ଦେଖୁନ୍, ସେକି ଦେଲି। ସେକି ଦେଲା ପରେ ତାପରେ ଆମେ କାଁ କର୍ମା, ଗୁଟେ ଏନ୍ତା ଛୋଟ୍ ହେମନଦସ୍ତାରେ ଆମେ ଏଇ ମିର୍ଚା, ମିର୍ଚା, ମିର୍ଚା ଆଉ ଲେସୁନ୍ ଚାର୍ ରୁ ପାଞ୍ଚ କୋଲ୍। ପାଞ୍ଚଟା ଟମାଟୋ ନେଇଛେଁ ତ ମୁଇଁ ପାଞ୍ଚ କୋଲ୍ ଲେସୁନ୍ ନେଇଛେଁ, ବଡ଼୍ ବଡ଼୍ ସାଇଜ୍ର। ଆଉ ଧନିଆ ପତର୍ ଟିକେ କମ୍ ଦେମା ଆଉ ଅଧା ରଖିଥିମା। ଆଉ କଞ୍ଚା ମିର୍ଚାକେ ଏନ୍ତା ଗୋଟାଟା ରଖିଥିମା, ଏଟା ପଛେ ଦେମା। ଇହାଦେ ଆମେ କାଁ କର୍ମା, ଏଟାକେ କୁଟି ଦେମା। ଏଥିରେ ଆମେ ଦରଦରା କରି ଲେସୁନ୍କେ ଏଟା ଭଲ୍ କରି କୁଟି ଦେମା। ଟମାଟୋରେ ପୁଡ଼ାରେ ଲେସୁନ୍ ଟିକେ ପାଗ କଲେ ଭଲ୍ ଲାଗ୍ସି। ଦେଖୁଛନ୍, ଏଟା ଏବେ ମୋର୍ କୁଟି ହେଲା, ତାରୁ ଏଟାକେ ମୁଇଁ ଗୁଟେ ପ୍ଲେଟ୍ରେ କାଢ଼ି ଦଉଛେଁ। ଏଟାକେ ଗୁଟେ ପ୍ଲେଟ୍ରେ ମୁଇଁ କାଢ଼ିଦେଲି। ତାପରେ ଆମେ କାଁ କର୍ମା, ଏଥିରେ ଟିକେ ଲୁଣ ଦେଇଦେମା, ସ୍ୱାଦ ଅନୁସାରେ ଲୁଣ ଦେମା, ଯେତ୍କି ଲୁଣ ଲାଗ୍ବା। ଦେଖିପାରୁଛନ୍, ମୁଇଁ ଏ ଛୋଟ୍ ଚାମଚରେ 2 ଚାମଚ ଲୁଣ ଦେଇଛେଁ। ତାପରେ ଆମେ ଏଟାକେ କାଁ କର୍ମା, ଏଇ ଲୁଣ ଆଉ ଏ ମିର୍ଚା ଯେନ୍ କୁଟିଥିଲି, ଏଇ ଦୁଇଟାକେ ଭଲସେ ମିଶେଇଦେମା ଚଟକି ଚଟକି କରି। ଯେନ୍ ମାନେ ରାଗ କମ୍ ଖାଏସନ୍, ସେମାନେ କମ୍ ଦେବେ। ତାପରେ ଏଥିରେ ଆମେ ଏଇ ଟମାଟୋକେ ହାତେ ଚିଟକି ଦେମା। ଏଟା ଯେହେତୁ ଆମେ ପାଗ ବନଉଛୁଁ, ତ ଏଟା ହାତେ ଚିଟକି କରି କଲେ ଭଲ୍ ଲାଗ୍ବା। ବଢ଼ିଆ ସେ ପୋଡ଼ିଛେ, ଆଉ ତାର୍ ବାସ୍ନା ବି ଭଲ୍ ଆସୁଛେ। ଏଟା ବେଶୀ ତେଲ ନାଇଁ, କିଛି ନାଇଁ, ଆଉ ବହୁତ ଟେଷ୍ଟି। ଆଉ ଟମାଟୋ ଖାଇଲେ ବି ଭଲ୍, ଆମର୍ ହିମୋଗ୍ଲୋବିନ୍ ବି ବଢ଼୍ସି। ଆଉ ଲେସୁନ୍ ତ ମୁଇଁ ସବୁବେଲେ କହୁଛେଁ ସବୁ ଭିଡ଼ିଓ ଯେ କୋଲେଷ୍ଟ୍ରଲ୍ କମ୍ସି। ଲେସୁନ୍ଟା ବହୁତ ଉପକାରୀ। ଆର୍ ଆମର୍ ଇହାଦେ ତ କରୋନା ଟାଇମ୍ ଯେ ଅଦା, ଲେସୁନ୍, ହଲ୍ଦି ଆମର୍ ସବୁ ଖାଦ୍ୟରେ ପଡ଼ବାର୍ କଥା। ଆଉ ସେ ଧନିଆ ପତର୍ ଟିକେ ଯେନ୍ ରଖିଥିଲି, ସେଟାକେ ବି ଇଥି ସାଙ୍ଗେ ମୁଇଁ ଭଲସେ ଚଟକି ଦଉଛେଁ। ଦେଖିପାରୁଛନ୍, ଏଟାକେ ମୁଇଁ ଭଲସେ ମିଶେଇଦେଲି। ଏକଦମ୍ ବଢ଼ିଆ ଲାଗ୍ସି। ଏନ୍ତା କରି ବନାବେ, ଖାଏବେ। ଆଉ କେନ୍ତା ଲାଗଲା ଯେ ମତେ ମୋର୍ କମେଣ୍ଟ ବକ୍ସରେ କହେବେ। ଏଟା ମୁଇଁ ଏକଦମ୍ ଇଜି ପ୍ରୋସେସ୍ରେ ବତେଇଛେଁ। ନିଆଁରେ ପୁଡ଼ାଲେ ବି ହେବା, ଯେନ୍ ମାନଙ୍କର୍ ପାଖେ ଗ୍ୟାସ୍ ନାଇଁନ, ସେମାନେ ନିଆଁ ଜାଲୁଛନ୍ ତ ତଲ୍ ଆଡ଼େ ବି ନିଆଁରେ ପୁଡ଼େଇ କରି ଉପର୍ ଆଡ଼େ ଭାତ ରାନ୍ଧଲେ ବି ହେବା। ଆଉ ଏଇଟା ଗ୍ୟାସ୍ ଚୁଲାରେ ବି ହେନ୍ତା କରି ମୁଇଁ ଯେନ୍ତା ପୁଡ଼ାଲି, ହେ ପ୍ରୋସେସ୍ରେ ଗ୍ୟାସ୍ ଚୁଲାରେ ବି ଏଇଟା ପୁଡ଼ାଲେ ଚଲବା। ତାପରେ ଏଥିରେ ଆମେ ଫାଳେ ଲେମ୍ବୁ ଦେଇଦେମା। ଏରେ ଲେମ୍ବୁଟା ନିହାତି ଭିଟାମିନ୍ ସି ଲାଗି ଆମକୁ ଦରକାର। ତ ସବୁ ଖାଦ୍ୟରେ ଆମକୁ ଖାଇଲା ବେଲକେ ଲେମ୍ବୁ ଟିକେ ନେବାର୍ କଥା। ତ ଏଥିରେ ଲେମ୍ବୁ ଟିକେ ଚିପିଦେମା। ଆମେ ଯେକୌଣସି ପ୍ରକାରେ ଲେମ୍ବୁ ଖାଇଲେ ହେବା। ଆଉ ଏବେ ତ ଡକ୍ଟର ମାନେ ବି କହୁଛନ୍ ଲେମ୍ବୁ ଖାଇବାକେ। ତାପରେ ଆମେ ଏଥିରେ ଦେଇଦେମା ଟିକେ ସୋରଷୋ ତେଲ, ଏକଦମ୍ ଟିକେ, 2ରୁ 3 ଡ୍ରପ୍। ତାପରେ ଏଟାକେ ଭଲସେ ମିଶେଇ ଦେମା। ଆମର୍ ରେଡ଼ି ହେଇଗଲା ଆମର୍ ଟମାଟୋ ପୁଡ଼ା। ଏଟା କେନ୍ତା ଲାଗଲା ଯେ ଟିକେ ଦେଖମା, ଖାଇ ଦେଖମା। ଦେଖୁନ୍, ଏବେ ମୋର୍ ଟମାଟୋ ପୁଡ଼ା ବହୁତ ବଢ଼ିଆ ସେ ରେଡ଼ି ହେଇଗଲା। ଆଉ ଆମେ ପାଗ କଲେ ଯେନ୍ତା ଖାଏସୁଁ, ଏନ୍ତା କମ୍ ପରିମାଣରେ ନେଇକରି ଟିକେ ଟିକେ ସମସ୍ତେ ଭାତ ଖାଇଲା ବେଲେ କି ରୁଟି ଖାଇଲା ବେଲେ ଏନ୍ତା କରି ବନେଇ କରି ଖାଇବେ, ଏଟା ବହୁତ ଟେଷ୍ଟି ଲାଗ୍ସି। ତ ଆଜିର୍ ଭିଡ଼ିଓକେ ମୁଇଁ ଏତ୍କିରେ ରଖୁଛେଁ। ମୁଇଁ ନେକ୍ସଟ ଭିଡ଼ିଓରେ କିଛି ନୂଆ ପୁରୁଣା ନେଇକରି ଆପଣମାନଙ୍କର ପାଖେ ପହଞ୍ଚିମି। ନମସ୍କାର, ରହିଲି।